ଆଲୁ ଭଜା, ସାରୁ ଭଜା ତ ବହୁତ ପ୍ରକାର ରଖିଥିବେ। ହେଲେ ଥରେ ଆମେ ଏନ୍ତା କରି ଗୁଟେ ଭଜା ବନାମା, ଯେନ୍ଟା କି ପଖାଲ୍ ଭାତେ, ଶୁଖା ଭାତେ ବି ଖାଇ ପାର୍ମା, ଯେନ୍ ମାନେ ସାଧା ବି ଖାଇମି ବେଲେ ବି ଚାହିଁଲେ ବି ହେବା। ହେନ୍ତା ଆମେ ଭଜା ଗୁଟେ ବନାମା। ଏଛେନ୍ ତ ତୁନ୍ ଶାଗ୍ ମାନେ ବେଶୀ ଖାବାର୍ ଲାଗି ଇଆଡ଼ୁ ସିଆଡ଼ୁ ଭଲ୍ ବି ନି ଲାଗ୍ବାନ। ଆରୁ ଏଛେନ୍ ନି ବି ବେଶୀ ମିଲବାନ ବେଲେ ଆମେ ଥରେ ଏନ୍ତା କରି ଆଲୁ ଭଜା ବାଇ ଚନା ଦାଏଲ୍କେ ଆମେ ବନାମା, ଯେନ୍ଟା କି ବନାବାର୍ ଲାଗି ଜଲ୍ଦି ବି ହେଇପାରବା ଆର୍ ଖାଇବାର୍ ଲାଗି ପୁରାପୁରି ବଢ଼ିଆ ଲାଗ୍ବା। ସବୁବେଲେ ତ ଆମେ ଆଲୁ ଭଜା, ସାରୁ ଭଜା କି ଭେଣ୍ଡି ଭଜା ଖେଇ ଖେଇ କରି ବୋର୍ ବି ଲାଗୁଛେ ନ। ତାପରେ ଆମେ ଏନ୍ତା କରି ବନାମା। ଏଇଟା ମୁଇଁ ଚନା ଦାଏଲ୍କେ ଆଗରୁ 2-3 ଘଣ୍ଟା ଆଗରୁ ବତୁରେଇ ଦେଇଥିଲି ନ। ତାପରେ ଭଲ୍ କରି ଏଇଟା ବତୁରି ଗଲା ପରେ ଏଟାକେ ମୁଇଁ ଗ୍ରାଇଣ୍ଡିଙ୍ଗ ଜାର୍ରେ ଏଇଟା ଦେଇଦେଲି। ଆଉ ଏଇଟାକେ ଆମେ ଟିକେ ଦରଦରିଆ କରି ବାଟ୍ମା। ଆମେ ସବୁବେଳେ ତ ଚନା ଦାଏଲ୍ର ବି କେତେ ପ୍ରକାର ଆମେ ବନଉଛୁଁ, ପକୋଡ଼ି ବି ବନଉଛୁଁ, କି ଆଉ କେତେ ପ୍ରକାର ବନଉଛୁଁ। ତାପରେ ଏଇଟା ମୁଇଁ ଅଦା ଟିକେ ବାଇ ଦେଇଦେଲି, ଆଉ କଞ୍ଚା ମିର୍ଚା ଦୁଇଟା ଦେଇ ଦଉଛେଁ। ଯଦି ଛୁଆମାନେ ଖାଇବେ ବୋଲେ ନି ଲଗାବେ। ତାପରେ ଲାଗ୍ବାର୍ ବାଇ ନୁନ୍ ଟିକେ ଦେଇଦେଲି। ଆର୍ ଏଇଟା ଜିରା ଛୋଟ୍ ଚାମଚେ ବାଇ ହେବା ଦେଇଦେଲି, ଆର୍ ହଲ୍ଦି ଗୁଣ୍ଡ ଟିକେ ବାଇ ଦେଇଦେଲି। ଏଟାକେ ତାପରେ ମୁଇଁ ଦରଦରିଆ କରି ମୁଇଁ ବାଟି ଆନ୍ମି। ବେଶୀ ବି ପୁରା ଚିକନ୍ ନି କରବେ, ବେଶୀ ଚିକନ୍ କଲେ ବି ଭଲ୍ ନି ଲାଗେ, ଟିକେ ଖଦଡ଼ିଆ ଥିଲେ ଭଲ୍ ଲାଗ୍ବା। ତାପରେ ଏଟାକେ ଗୁଟେ ଜାଗାରେ ମୁଇଁ ଏଟାକେ ରୁଗିଦେଲି। ଆଲୁ ଭଜା ବି ଆମେ କେତେ ପ୍ରକାର ବନଉଛୁଁ କି ଆଉ ବେସନର ଜିନିଷ୍କେ ବି ଆମେ କେତେ ପ୍ରକାର ବନେଇକରି ବି ଆମେ ଖାଉଛୁଁ। ଥରେ ଆମେ ଏନ୍ତା ଆଲୁ ଭଜା ବାଇ ଏଟାକେ ଭାଜି ଦେଖମା, ପୁରାପୁରି ବଢ଼ିଆ ଲାଗ୍ବା। ତ ତାପରେ ଏଟାକେ ମୁଇଁ ଟିକେ ଘାଣ୍ଟି ଦେନି। ତାପରେ ଏଟା ମୁଇଁ ଗୁଟେ କଢ଼େଇରେ ଏଟା ଥାଲି ଗୁଟେ ଏନ୍ତା ଜାଲି ଥିଲା ଏଟା ଦେଇଦେଲି। ଯାର୍ ପାଖେ ଯଦି ଥିବା ବେଲେ କରବେ, ନାଇଁ ହେଲେ ସାଧା ଥାଲିରେ ବି ହେବା। ତେଲ୍ ଟିକେ ବାଇ ଘଷି ଦେଇକରି ଏନ୍ତା ଆମେ ଯେନ୍ ପକୁଡ଼ି ବନାସୁଁ ଯେ ହେଟିକି ଟିକେ ଆମେ ବନାମା, ଗୋଲ୍ ଗୋଲ୍ କରି ଦେମା। ଯାହାର ପସନ୍ଦ ହିସାବେ ବଡ଼ ଛୋଟ୍ ବି କରିପାରବେ, ହେଲେ ଅତି ପୁରା ବଡ଼ ବଡ଼ ବି ନାଇଁ କରବେ, ଟିକେ ଟିକେ ଛୋଟ୍ ଥିବା ବେଲେ ଆଲୁ ଭଜା ବି ହେବା ଆର୍ ଭିତରେ ତେଲ୍ ମସଲା ଟିକେ ଭେଦିଲେ ଭଲ୍ ଲାଗ୍ବା। ତାପରେ ଏଟାକେ ଆମେ ପକୁଡ଼ି ବାଇ କରିଦେମା। ଏଟା ଟିକେ ଖାଲି ଆମର ବନାବାର୍ ଲାଗି ଟିକେ ବେଶୀ ବି ଲାଗ୍ବା ନା, ଜଲ୍ଦି ବି ସିଝି ଯାଏସି। ଏଟା ଆମେ ଛୋଟ୍ ଛୋଟ୍ କରି ଆମେ ଯଦି ପକୁଡ଼ି ବାଇ କରିଥିବା ବେଲେ ଜଲ୍ଦି ବି ସିଝିଯିବା। ଯେନ୍ମାନେ ଯଦି ମୋର୍ ଭିଡ଼ିଓକେ ଦେଖୁଛନ୍ ବୋଲେ ପ୍ଲିଜ୍ କମେଣ୍ଟ ଗୁଟେ କରିବେ, ଲାଇକ୍ ଗୁଟେ କରିବେ ବୋଲେ ମତେ ଦେଖିକରି ଖୁସି ଲାଗ୍ବା, ଆଗ୍କେ ନୂଆ ନୂଆ ଭିଡ଼ିଓ ବନାବାର୍ ଲାଗି ବି ଉସତ ଲାଗ୍ବା। ତାପରେ ଏଟା ମୁଇଁ ଗ୍ୟାସ୍କେ ଟିକେ ମିଡ଼ିୟମ୍ କରିଦେନି, 5-7 ମିନିଟ୍ ବାଇ ଆମେ ସିଝବାର୍ ଲାଗି ଦେମା। ଏଟା ଜଲ୍ଦି ବି ସିଝି ଯାଏସି ନ। ଦେଖୁନ୍, ସିଝିଗଲା ପରେ କେନ୍ତା ସାଙ୍ଗେ ସାଙ୍ଗେ ଖୁଲିଯିବା, ଟିକେ ବି ତଲେ ନି ଲଟକେ ନ। ଯଦି ନି ସିଝିଥିବା ବେଲେ ତଲେ ଲଟକିଲା ବି ହେବା। ତାପରେ ଏଟାକେ ମୁଇଁ ଖୁଲିଦେଲି, ଆଉ ଏଟାକେ ଫିର୍ ଗୁଟେ ଥାଳିରେ ରୁକିଦେଲି, ଆର୍ ଫିର୍ ବାକିଟା ଥିଲେ ଫିର୍ ପାରେ ମୁଇଁ ସିଝେଇଦେଲି। ଏଇ ଥାଳି ଗୁଟେ ରୁକିଦେଲି, ଆଉ ଯେତେ ଥିଲା ମୁଇଁ ଫିର୍ ବାକିଟା ମୁଇଁ ଫିର୍ ପାରେ ଏନ୍ତା ବରି ବରି ବାଇ କରିଦେଲି। ଦେଖୁନ୍ କେନ୍ତା ପୁରା ନରମ୍ ହେଇଛେ ସିଝିଗଲା ପରେ। ଯେନ୍ ଯଦି ଚାହିଁବେ ହେଲେ ଏଥି ଲେସୁନ୍ ଟିକେ ଦେଇକି କି ଛୋଟ୍ ଛୋଟ୍ କରି ଉଇଲ୍ କାଟିକରି ବି ଦେଇପାରବେ। ବାଡ଼ଲା ବେଲେ ଲେସୁନ୍ ଟିକେ ଦେଇଦେବେ ଆର୍ ଛୋଟ୍ ଛୋଟ୍ କରି କାଟିକରି ଉଇଲ୍ ବି ଦେଇପାରବେ। ତାପରେ ଏଟାକେ ଫେର୍ ପାରେ ମୁଇଁ ସିଝେଇଦେଲି। ତାପରେ ଏଟା ମୁଇଁ କଢ଼େଇ ଗୁଟେ ଫେର୍ ପାରେ ମଡ଼ାଲି। ହେଇ ସାରିଲା ପରେ ଏଇଟା ସୋରଷୋ ତେଲ୍ ଦେଉଛେ। ଏଟା ସୋରଷୋ ତେଲ୍ରେ ଭାଜିଲେ ଟିକେ ଭଲ୍ ଲାଗ୍ସି। ଟିକେ ଅଧିକା ତେଲ୍ ଦେମା ବେଲେ ଭଲ୍ ଲାଗ୍ବା। ତାପରେ ସୋରଷୋ ତେଲ୍ ଗରମ ହେଇ ସାରିଲା ପରେ ଏଇଟା ମୁଇଁ ସୋରଷୋ ଟିକେ ଫୁଟେଇ ଦେଲି, ଆର୍ ଛୋଟ୍ ଛୋଟ୍ କରି ଉଇଲ୍ କରି କାଟିଥିଲି ମୁଇଁ ଦେଇଦେଲି। ବେଶୀ ବଡ଼ ବଡ଼ ବି ନି କର୍ମା, ଆମେ ଛୋଟ୍ ଛୋଟ୍ କରି କାଟ୍ମା ବେଲେ ଭଲ୍ ଲାଗ୍ବା, ଯେନ୍ତା ମିଶିକରି ହେବା ଭଜା ହେଲା ବେଲେ। ତାପରେ ଏଇଟା ମୁଇଁ ଅଦା ଲେସୁନ୍ ପେଷ୍ଟ 1 ଚାମଚ ବାଇ ଦେଇ ଦଉଛେଁ, ଆର୍ ଜିରା ଧନିଆ ପାଉଡର ଏଇଟା ମୁଇଁ 1.5 ଚାମଚରୁ କମ୍ ହେବା ଦେଇ ଦଉଛେଁ। ତାପରେ ହଲ୍ଦି ଗୁଣ୍ଡ ବି ଟିକେ ବାଇ ଦେଇ ଦଉଛେଁ। ଆମେ ତ ହଲ୍ଦି ଗୁଣ୍ଡ ଦେଇଛୁଁ ଏଥି, ଟିକେ ଦେଲେ ବି ଚଲବା। ତାପରେ ଏଟା ମୁଇଁ ଚିକେନ୍ ମସଲା ଗୁଣ୍ଡ ଥିଲା ଟିକେ ବାଇ ଦେଇ ଦଉଛେଁ, ଯାହାର ପସନ୍ଦ ହିସାବେ ଦେଇପାରବେ ଯେନ୍ ମସଲା ଗୁଣ୍ଡ। ତାପରେ ଏଇଟା ମିର୍ଚା ଗୁଣ୍ଡ ମୁଇଁ ଟିକେ ବାଇ ଦେଇ ଦଉଛେଁ, ବେଶୀ ନି, ମତେ ଟିକେ ବେଶୀ ରାଗ ବି ଭଲ୍ ନି ଲାଗେ, ମୁଇଁ ହେଥିଲାଗି ଟିକେ ବାଇ ଦେଇ ଦଉଛେଁ। ରାଗ କଞ୍ଚା ମିର୍ଚା ବି ଦେଇଛୁଁ ନ, କଞ୍ଚା ମିର୍ଚା ତ ବେଶୀ ରାଗ ବି ନି କରେ, ହେଲେ ଦେଇଛୁଁ ଟିକେ ଟିକେ ରାଗ ହେଲେ ଟିକେ ଭଲ୍ ଲାଗ୍ବା ବୋଲିକିରି। ଆମେ ହେନ୍ତା କରି ଭାଜ୍ମା ବେଲେ ପଖାଲ୍ ଭାତେ, ଶୁଖା ଭାତେ, ତାପରେ ଖାଇ ପାର୍ମା। ତାପରେ ଏଟା ମୁଇଁ ପାତଲ୍ ଘଣ୍ଟା ଗୁଟେକେ ଏଟା ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଥିନି, ଯେନ୍ ଯଦି କାଟିକରି ଦେବେ ବୋଲେ ବି ହେବା। ତାପରେ ନୁନ୍ ଟିକେ ଦେଇ ଦଉଛେଁ, ନୁନ୍ ତ ଆମେ ଦେଇଛୁଁ ନ, ଦେଖିକରି ନୁନ୍ ଦେମା। ଖାଲି ମସଲା ଭର୍ କର ଆମେ ନୁନ୍ ଦେମା ବେଲେ ବଢ଼ିଆ କରି ଲାଗ୍ବା। ତାପରେ ଏଟା ଭଜା ହେଇ ସାରିଲା ପରେ ଏଟା ଆମେ ବରିକେ ଦେଇଦେମା ଇନ, ଆଉ ଏଟାକେ ଆମେ ପୁରା ଲାଲ୍ କରି ଭାଜ୍ମା। ଗ୍ୟାସ୍କେ ଟିକେ ଆମେ ସ୍ଲୋ କରିଥିମା ଆର୍ ଭାଜିତେ ଯିମା, ଯେନ୍ତା କି ଲାଲ୍ ହେଲା ବି ହେବା, ଆର୍ ସାଙ୍ଗେ ସାଙ୍ଗେ ଆମେ ଭାଜି କରି ଖାଏମା ବୋଲେ ପୁରାପୁରି ବଢ଼ିଆ ଲାଗ୍ବା। ଯେନ୍ ଯଦି ସାଧା ବି ଖାଏମି ବୋଲେ ବି ହେବା ଟିଫିନ୍ ଭଲିଆ, ଆରୁ ଭାତେ, ପଖାଲ୍ ଭାତେ, ଶୁଖା ଭାତେ ଖାଏମି ବୋଲେ ବି ହେବା। ସବୁବେଲେ ତ ଆମେ କେତେ ପ୍ରକାର ଆମେ ଏନ୍ତା ଚନା ଦାଏଲ୍କେ ବି ବନଉଛୁଁ, ହେଲେ ଥରେ ଆମେ ଏନ୍ତା କରି ବନେଇ ଦେଖମା ବୋଇଲେ ଆମକେ ଖାଏବାର୍ ଲାଗି ପୁରାପୁରି ବଢ଼ିଆ ଲାଗ୍ବା। ଏଟା ବନାବାର୍ ଲାଗି ବି ଜଲ୍ଦି ହେଇପାରବା, ଆର୍ ଖାଏବାର୍ ଲାଗି ବି ବଢ଼ିଆ ଲାଗ୍ବା, ଦେଖବାର୍ ଲାଗି ବି ସୁନ୍ଦର ଦିଶବା। ଯେନ୍ଟା କି ଆମର୍ ପୁରା ତୁନ୍ ଶାଗ୍ ନି ମିଲଲା ବେଲେ ଆମେ ଏନ୍ତା କରି ବନେଇକରି ଆମେ ଆରାମସେ ଖାଇ ପାରମା, ଭାତେ ବି ଖାଇ ପାରମା, ଟିଫିନ୍ରେ ବି ଖାଇ ପାରମା। ଆରୁ ଏନ୍ତା କରି ଆମେ ଭାଜି କରି ଟିଫିନ୍ ବି ନେଇ ପାରମା, ଯେନ୍ ଯଦି ନେବେ ବେଲେ। ଏନ୍ତା କରି ବନେଇ ଦେଖିବାର ପ୍ଲିଜ୍।